ତ ହ୍ୟାଲୋ ଗାଇସ୍, ତ ଆଜି ବାହାରି ଗଲୁ ଖଡ଼କା ଡ୍ୟାମ୍ ପାନି ଗାଧବା ଲାଗି। ତ ଦେଖବା ଯେ ଆମର ଗ୍ୟାଙ୍ଗ ମନ ପୁରା ଫୁଲ ମସ୍ତି ନେ ଯିବାଇଛେ। ଆର୍ ଏ ବାଟେ ମୁଇଁ ମିଶା ହ୍ୟାଣ୍ଡେଲ ହେଣ୍ଡଲି ଛାଡ଼ି ଦେଇକରି ଭିଡିଓ ବନେଇ ଦେବି ଆଛେ। ତ ଚାલો ଦେଖବା ଆଗେ। ତ ଆଜି ଗଲୁ ନି ଆମେ ଖଡ଼କା ଡ୍ୟାମ୍, ତ ପାନି ନାଇଁ ଗାଧାଉଁ, କାଏଁ ଯେ ବୋଲେ ଖଡ଼କା ଡ୍ୟାମର ତଲେ କେନାଲ ପାଖେ ପହଞ୍ଚି ଗଲୁ। ଦେଖା, ଏ ପାଖେ ପାନି ଗାଧେଇବା ପାଖେ ପହଞ୍ଚି ଗଲୁ। ତ ଏ ଜାଗା ବହୁତ ଫେମସ୍ ଆଏ, ତ ଦେଖି ପାରବା ଭାଇ ମନ। ତ ଇ ଜାଗା ତାନେ ବହୁତ ଲୋକ ମନ ପାନି ଗାଧକେ ଆଏବା, ତ ସେ ଜାଗା ପହଞ୍ଚି ଗଲୁ ଫାଇନାଲି ଆମେ। ତ ଇ ଜାଗା ତ ଆମର ପହଞ୍ଚବା ଆଗୁଆରୁ ବହୁତ ଲୋକ ମନ ଏଇ ଜାଗାରେ ପହଞ୍ଚି ଗଲେ ଆଛେ। ତ ଦେଖବା ଯେ କେନ୍ତା ଗାଧେଇ ଦେବା ଆଛେ। ତ ଆମେ ଫଟାଫଟ ସାର୍ଟ ପ୍ୟାଣ୍ଟ ଖୋଲି ଦେଇ କରି ପାନି ଭିତରେ ଡୁବାଇବାର ଚେଷ୍ଟା ଲଗେଇଥିଲେ। ତ ଦେଖ, ଆମର ସାଙ୍ଗମାନେ କେନ୍ତା ଡୁବାଇ ଦେଲେନି। ତ ମୁଇଁ ମିଶା ସାର୍ଟ ପ୍ୟାଣ୍ଟ ଖୋଲିକରି ପାନି ଭିତରେ ଡୁବାଇ ଦେବି ବୋଲି ଭାବିଲି। ଦେଖା, ସବୁ ଫୁଲ୍ ଏନ୍ଜୟ କରବାଇଛେ ପାନି ଗାଧି କରି ପାଖେ। ତ ତମେ ମିଶା ଯଦି ଉମରକୋଟ ଏରିଆ ପାଖେ ଆଛାସ ବୋଲେ ଏଇ ଜାଗା ଗୋଟେ ଥର ଆସିକରି ଦେଖା। ଆରି ପାନି ଗାଧି କରି ପୁରା ଫୁଲ୍ ମଜା ଲାଗ୍ସି। ଜାଗା ତ ଖଡ଼କା ଡ୍ୟାମର ତଲେ ଏକା କେନାଲ ଯୋ ଉମରକୋଟ ସାଇଡ୍ ନେ ଗଲା, ସେ କେନାଲ ଏକା ଆଏ। ପୁରା ଫୁଲ୍ ମଜା ଆଛେ। ଦେଖା ଲୋକ ଦେଖ, କେତେ ଲୋକ ଆଛେ, ଫୁଲ୍ ମଜା ମସ୍ତି କରବାଇଛେ ପାନି ଗାଧି କରି। ତ ମୋର ସାଙ୍ଗ ଗୋଟେ ଦେଖା ପାନି ଗାଧି ଗାଧି ଥକି ଗଲା, ତ ହୁଲ ଟିକେ ରହିଲା। ତ ଏ ବାଟେ ମୋର ସାଙ୍ଗ ମାନେ ଦେଖା ଠେଲା ଠେଲି ହେଇଯିବେ। ତ ସବୁ ଲୋକ ଭିଡିଓ ବନେଇ ସାରଲା ବାଦ ମୁଇଁ ମିଶା କହିଲି, ମୋକେ ମିଶା ଟିକେ ଭିଡିଓ ବନେଇ ଦେସ୍ ବୋଲିକି ଏ ବାଟେ ମୁଇଁ ଡବାଇ ଦେଲି, ଉଲ୍ଟା ପଲ୍ଟି ମାରି ଦେଲି ଆରେ। ତ ଫାଇନାଲି ମୋର ସାଙ୍ଗ ମୁଇଁ ଦେଖ ମୋବାଇଲ ଦେଇଦେଲି ଆର୍ ମୁଇଁ ମିଶା ପାନି ଭିତରେ ଯାଇକରି ତ ମୋର ସାଙ୍ଗ